ଏଭ୍ରିୱାନ୍, ଆପଣମାନଙ୍କୁ ସମସ୍ତଙ୍କୁ ଆମର ଆଉ ଗୋଟେ ୟୁଟ୍ୟୁବ୍ ଭିଡ଼ିଓକେ ସ୍ୱାଗତ କରୁଛୁ। ଆଜି ଆମେ ଖେଲୁଛୁ ଟ୍ୟୁସନରେ ହୋଲି। ଆଜି ଆକ୍ଚୁଆଲି ଦୋଳ ପୂର୍ଣ୍ଣିମା, କାଇଲ୍ ହୋଲି ଏ। ଯେହେତୁ କାଲି ଟ୍ୟୁସନ୍ ଛୁଟି ଅଛେ ବେଲେ ଆଜି ଆମେ ଖେଲି ଦଉଛୁ। ଚାଲୁନ୍ ଦେଖମା ଆମର ଛୁଆମାନେ କେନ୍ତା ହୋଲି ଖେଲୁଛନ୍ ଯେ। ହେଲା, ହେତ୍କି ହେତ୍କି ହେଲା, ପଛେ ମାଖବ ଫେର୍, ହଁ। ହଁ, ହେଲା। ହେଲା। ଇଆଡ଼େ ଦେଖ, ଇଆଡ଼େ ଦେଖ। ହ୍ୟାପି ହୋଲି। ନା ଲଗା, ନା ଲଗା, ନା ଲଗା। ହ୍ୟାପି ହୋଲି। ଆମେ ତ ବଡ଼। ହ୍ୟାପି ହୋଲି। ଆସ। ହେଲା, ହେଲା। ରାନୀ, ସେ ଦେ ପିଙ୍କି, ପିଙ୍କି। ଟିକେ ଟିକେ ଲଗା, ଦିଦିକେ ଲଗେଇ ଦେ ପହେଲା। ପହେଲା ଦିଦିକେ ଲଗା, ଗୁଗୁଲି ଦିଦିକେ ଲଗା। ହ୍ୟାପି ହୋଲି କହ। ହଁ। ଦାଦାକେ, ହଁ, ଦିଦିକେ ଲଗା। ହଁ। ଗୁଡ୍। ଆଉ କିଏ ବଞ୍ଚିଲା? ଦାଦା। ହ୍ୟାପି ହୋଲି ବୋଲି। ହଁ, ହଁ, ହେଲା। ହେଇଗଲା, ହେଇଗଲା। ଇଆଡ଼େ ଦେଖା ଅଂଶୁ, ମୁହଁ ଦେଖା। ହଁ, ବଢ଼ିଆ ଦିଶୁଛେ। ହଉ, ଟ୍ୟୁସନରେ ହୋଲି ଖେଲି ସାରଲୁ, ଏବେ ମୁଇଁ ବାହାରୁଛେ, ଘରକେ ଯାଉଛେ। ଚାଲୁନ୍, ସାମାନ ପତର ଟିକେ ଘିନମା ଆଉ ଯିମା ଘର। ଏବେରୁ ତ ଖରା କେତନିଟେ କଲାନ, ପୁରା ମୁଡ୍ ଫାଟି ଯାଉଛେ ନାଇଁ କହନ। ହେଥିଲାଗି ମୁଇଁ ଏଇଟା ଛତା ଧରିକିରି ଯାଉଛେଁ ରାସ୍ତାରେ ଚାଲି ଚାଲି। ପହିଲା ଟିକେ ପରିବା ପତର ଯାହା ଘିନବାର ଥିଲା ମୁଇଁ ଏନୁ ଘିନି ଘୁନା ଦେଲି, ଆଉ ବସ୍ରେ ପଲେଇଗଲି ଘରକେ। ଫାଇନାଲି ମୁଇଁ ଏଇଟା ପହଞ୍ଚି ଗଲିନ ଆମର ଛକେ। ଏତ୍କି ଖରା କରୁଛେ ଯେ ନାଇଁ କହନ। ମୋର୍ ବହେନ୍ ବି ନେଇ ଆଇଲାନ ମତେ, ହେନୁ ବଇଛେ। ଦେଖେଇ ଦଉଛେଁ ର, ଦେଖବ, ଏ ଦେଖ। ଏତ୍କି ଖରା କରୁଛେ, ଏତ୍କି ସୋସ୍ କରୁଛେ ଯେ ମୁଇଁ ତାକେ କହିଲି କି ପାଏନ୍ ଟିକେ ଧରିକିରି ଆଇଥିବୁ, ପିଇମି ବୋଲଛେଁ। ଧରିକିରି ଆଇଛେ କି ନାଇଁ ଦେଖମା, ତାର୍ ଦିହେଁ ଜୀବନ ଅଛେ କି ନାଇଁ ଯେ ଦେଖମା। ଜୟ ହନୁମାନ, ଆଇନ୍ ଦେଇଛେ ରେ ପାଏନ୍। ନା ନି କେଁ ବୋଲୁଥିଲି, ମୋର୍ ପ୍ୟାଣ୍ଟ କାଁ ହେଲେ ପିନ୍ଧଛୁ ବେ? ଇ ବୁଆ, ଇ କାହାଟା ଏ? ଇ ମୋର୍ ପ୍ୟାଣ୍ଟ ପୁରା ପ୍ରୁଫ୍ ଦେଖେଇଦେମି। କାଣା ଅଛେ ଖରା ଦିନେ କାଣା ବ୍ଲଗ୍ ନାଇଁ ବନନ୍ କେଁ? ହଉ ଗାଇସ୍, ମୁଇଁ ପାଏନ୍ ଟିକେ ପିଇ ଦେସେ ରହ, ତାପରେ ଦେଖାମି। ଆମ୍ ଆମର ଏଟା ଫଲଲାନ ଯେ କେଡ଼େ କେଡ଼େଟା ଯେ। ଏଇଟା ଗୋଟେ ତଲେ ପଡ଼ିଛି ଯେ ଇଟା ଭୁକା ଆମର ଖାଇମି ବଏଲାନ। ଧର୍, ପୁରା ଟରକୋ ଖଟା ଆମ୍। ଆଏଜ୍ କା ଇଟା ପୂଜା ହେସି ଫୁଲ୍, ଦେଖ, କଲସା ଫୁଲ୍। ଏଟା ଆମେ ଯାହା ଦେଖସୁଁ, ଦେଖ, ଖାଇବାର୍ ଲାଗି ଯାଏସୁଁ। ଇଟା ତୁତ୍ ଗଛଟେ ନୁ ଅଛେ ବେଲେ, ଇଟା ଦେଖ, ଆମେ ପଲେଇ ଗଲୁନ ତୁତ୍ ଖାଇବାର୍ ଲାଗି। ବାକି ଗୁଠେ ନାଇଁ ଥିବା ଯାହା ଲାଗୁଛେ। ନାଇଁ ରେ, ଅଛେ, କଲା କଲା ଦିଶଛି। ପଡ଼ି ହେଇଥିଲି ନ ରେ ମୁଇଁ ଏଛିନିକା। ଆଦର୍ଶ ଗାଈ ଗୁହାଳ ଦେଖ। ୱାଓ, ଓ, କେତେଟେ ଫଲିଛି। ଅଧା ଝୁନିକିରି ବି ଦେଖ ଅଛି ନ। କେତେ ତୁତ୍ ଦେ। ଅଙ୍ଗୁର ଖାଇବୁ ଯାହା। ବହୁତ ଭିଟାମିନ୍। ଅଙ୍ଗୁର ବି କମ୍ ଭିଟାମିନ୍ ଇଟା। ତା ବୋଲି ତୁରି ତୁରି ଖାଇ ନାଇଁ ବସ୍, ସବୁ ଗଦା ଦୁହେ ଖାଏମା। ସବୁ ତୁଲ ଯାହା ଯାହା ଅଛି। ଆମେ ଏଇଟା ତୁତ୍ ତୁଲନୁ, ଏଇଟା ଘରେ ପହିଲା ଧୋଇମୁ, ତାପରେ ଖାଏମୁ। ଏଟାକେ କାଣା ଇଂଲିଶରେ କାଣା କହେସନ୍? ତୁତ୍ କେ କାଣା କହେସନ୍ ଇଂଲିଶରେ? ମଲବେରୀ। ମଲବେରୀ। ଭେରି ଗୁଡ୍ ବଲ୍। ମଲା। ଏ ନାନୀ, ପ୍ରସାଦ ଖାଇବୁ ଆ। ଇଟାକେ କାଣା କାଣା କହେସନ୍ ନା କହେବୁ ଆଉ ଖାଇବୁ। ଇଟାକେ କାଣା କହେସନ୍? ଘରକେ ଆସିକିରି ପ୍ରସାଦ ଟିକେ ଖାଇ ସାରିଲା ପରେ ଦେଖିଲି ଯେ ମୋର୍ ମା ଭାଜୁଥିଲା ମାଖନ ଫୁଲ୍। ମାଖନ ଫୁଲ୍ ଏଇଟା ଗୋଟେ ଆମର୍ ଘରେ ବଢ଼ିଆ ସେ ଭାଜସୁଁ ଆମେ। ଦୁଇଟା ମାଖନ ଫୁଲ୍ ଦେଇକିରି, ତାର୍ ଭିତରେ ଆଲୁର ପୁର ଦେଇକିରି, ଯେନ୍ତା ନର୍ମାଲ ପିଠଉରେ ସାନିକିରି ଇଟା ଏନ୍ତା ଭଜା ହେସି ଆଉ ବହୁତ ହି ଟେଷ୍ଟ ଲାଗ୍ସି। ଆଉ ଖରା ମାସେ ଯଦି ପଖାଲ ଭାତରେ ଯଦି ଇଟା ଖାଇଛ ବୋଲେ ତ ଆହୁରି ବି ପୁରା ମଜା ଲାଗିଯାଏସି। ଆଉ ଇଟା ଦେଖୁ ତ, ଟିକେ ପରେ ଯେତେବେଲେ ସିଝି ସୁଝା ଯିବା ବେଲେ ପୁରା ମାଛ୍ ଭଜା ବାଗିର୍ ଦିସ୍ବା। ଦେଖ କେନ୍ତା ଦିଶି ବସଲାନ ଟିକେ ଟିକେ। ଏଥିରେ ପହିଲା ଟିକେ କମ୍ ତେଲ୍ ଦିଆ ହେଇଥିଲା, ତ ଇତାର୍ ପରେ ଆଉ ଟିକେ ତାର୍ ଉପରେ ତାର୍ ମାନେ ତେଲ୍ ଦେଇଦେଲେ ଇଟା ଆଉ ଟିକେ କ୍ରିସ୍ପି ହେବା ଆଉ ଲାଲ୍ ହେଇକିରି ପୁରା ବହୁତ ହି ଟେଷ୍ଟ ଲାଗ୍ସି। କେଭେ ଇଟା କରବେ, ବନେଇକିରି ଖାଇବେ। ଆଉ ଯଦି ରେସିପି ଦରକାର ବେଲେ ବି ମତେ କହେବେ। ଆଉ ଇଆଡ଼େ ଭଜା ହଉଥିଲା କୁବି। ଖାଇ ଖାଇ ବିରକ୍ତି ଲାଗିଗଲାନ ବନ୍ଧାକୁବି, ହେଥିର୍ ଲାଗି ଇନୁ ବନ୍ଧାକୁବିରେ ବୁଟ ଡାଲି ପକେଇକିରି, ଆରାରୁଟ୍ ଆଉ ଆମର୍ କାଣା କି ହଲ୍ଦି, ନୁନ୍ ଆଉ ମିର୍ଚା ଦେଇକିରି ଇନୁ ତାୱାରେ ଏନ୍ତା ଭାଜୁଛୁଁ। ଏନ୍ତା ଟିକେ ଖାଇଲେ ଏଛେନ୍ ଭଲ୍ ଲାଗୁଛେ, ନାଇଁହେଲେ ସେଇ କୁବି ତରକାରୀ ଖାଇ ଖାଇ ଆଉ ଇଚ୍ଛା ନାଇଁ ହେବାର୍ କୁବି। ଆକ୍ଚୁଆଲି ସିଜନ୍ ପଲେଇଗଲାନ ନା କୁବିର, ହେଥିର୍ ଲାଗି ଇଟା ଟିକେ ନୂଆ ପ୍ରକାରର ଗୁଟେ ବନା ହଉଛେ। ଆଉ ଯେହେତୁ ପିଠଉ ଟିକେ ଆକ୍ଚୁଆଲି ଅଗଲି ଯାଇଥିଲା ଏଇ ଯେନ୍ ମାଖନ୍ ଫୁଲ୍ ଭଜାର, ହେଥିର୍ ଲାଗି ତାକେ ୟୁଟିଲାଇଜ୍ କରବାର୍ କେ ହିଁ କରାହେଇଛେ। ଆଉ ଇଆଡ଼େ ଦେଖ କେତେ ସୁନ୍ଦର ଦିସ୍ଲା ନା ମାଖନ୍ ଫୁଲ୍ ଭଜା। ମୁଇଁ କହୁଥିଲି ନା ପୁରା ମାଛ ବାଗିର୍ ଦିସ୍ବା ବୋଲି, ଇଟା ପୁରା ଭେଜ୍ ମାଛ ଏ, ଯେନ୍ ମାନେ ନାଇଁ ଖାଅନ୍ ସେଟା। ଆଉ ଇଟା ଦେଖ, ଇଟା ଉଲ୍ଟେଇ ଦେଲେ କେନ୍ତା ପୁରା, ଯେହେତୁ ଆରାରୁଟ୍ ପାଉଡର ଦିଆ ହେଇଛେ, ପୁରା କନସିଷ୍ଟେନ୍ସି ତାର୍ ଭଲ୍ ଥିବା ଯଦି ଆଉ କରିଥିବ ବୋଲେ ପୁରା ଏନ୍ତା ଉଲ୍ଟି ଯିବା, ଆଉ କିଛି ଏକ୍ସଟ୍ରା ପରିଶ୍ରମ ତାର୍ ମାନେ କରବାର୍ କେ ନାଇଁ ପଡ଼େ। ଗାଧର ଜିନିଷଟେ ଆନିଛି ଇଟା ଏ। ଓ ଗାଧର ଜିନିଷ, ପନସ୍। ପନସ୍। ଛି, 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 ପନସ୍। ଇଏ ବହୁତ ବଢ଼ିଆ ଜିନିଷଟେ ଆନିଛେ, ପନିର। Thank you paneer ଆନବାର୍ ଲାଗି। और कुछ? और कुछ? ଯେନ୍ଟା କି ମତେ ଭଲ୍ ନାଇଁ ଲାଗେ, ତାକୁ ଭଲ୍ ଲାଗିପାରେ। ଇଟାକେ କିଛି ଭଲ୍ ନାଇଁ ଲାଗେ। ଆଉ ପନିର, ଇଟା ମୋର୍ ଭଲ୍ ଜିନିଷଟେ ଅନା ହେଇଛେ, ପନିର। ଆଉ କାଣା ଆନିଛେ ତ ବୁଆ, ଖୁଜି ବି ନାଇଁ ପାରବାର୍। କଲର୍। ଆଉ ଇଟା ଆନିଛେ କଲର୍। ଇଆଡ଼େ ପୁରା ତୁନତୁନା ସବୁ ରେଡ଼ି ହେଇଯାଇଥିଲାନ, ଆଉ ଭୋଗ୍ ବି କରି ବସିଥିଲାନ, ବେଲେ ଆମେ ଖାଇବାର୍ କେ ବାହାରଲୁ। ଦେଖ କାଣା କାଣା ରନ୍ଧା ହେଇଥିଲା ଆଜି। ଭାତ, ଖଟା, ଆଉ ମାନେ ଆମ୍ବିଲ୍ ଯେନ୍ଟା, ଆଉ ତାର୍ ସାଙ୍ଗେ ଯେନ୍ ମାଖନ୍ ଫୁଲ୍ ଭଜା ପୁର୍ ଦିଆ ବାଲା, ଆଉ କୁବି ବୁଟ ଡାଲିର ଭଜା, ଆଉ ତାର୍ ସାଙ୍ଗେ ହେଇଥିଲା ପିଆଜ ଶାଗ୍। ଖାଇ ଖୁଆକେ ଟିକେ ଶୁଇଲୁ। ତାରପରେ ଏଇଟା ଏମାନେ ଦେଖ କେନ୍ତା ଖଟ୍ ଗୁନ୍ଥୁଛନ୍। ମୋର୍ ପାଖର୍ ଗୁଟେ ଦାଦାଟେ ଆସିଥିଲେ, ଏଇଟା ଖଟ୍ ଗୁନ୍ଥୁଛନ୍। ମ୍ୟାଚିଂ ହେଇଯାଉଛନ୍ ଯେ। ହଁ ତ, ଖଟେ। ଖଟେ ପୁରା ମ୍ୟାଚିଂ। ଇନେ ବୁଲୁଥିଲି ଆଉ ମୁଇଁ ଦେଖିଲି ଆମ୍ ଗୁଟେ ଝଡ଼ିକିରି ପଡ଼ିଯାଇଛେ। ଇଟା ଦେଖ, ଛୁଟକୁଟିଏ। ନେଇ ଯାଏସିଁ, ଖାଇଦେମି ନି କେଁ। ପୁରା ଟିଉଁଟେ, ଓଏ ହୋଏ। ଆମ୍ ଲେସି ଲାଗଲେ ଘା ହେସି ମୁହେଁ। ଲେ ଆମ୍ବ ଲେସିକେ ପୁରା ଛଡ଼େଇ ଦେମା। ତ ଟିକେ ରେତି ଦେବ। ଏନ୍ତା ହେଇଗଲା। ସୁଧିକିରି ତାପରେ ଖାଇବ, ନା ହେଲେ ଆମ୍ ଲେସି ଥି ପୁରା ମୁହେଁ ଘା। ଟିଲି, ଟିକେ ପାଗ ବନାମା। କେଡ଼ି କେଡ଼ି ଦେଖ, ପାଗ ବନାବାଟା ଦେଖ। କାଁ ଗଛ୍ ଜଗେଇଛନ୍ ଦେଖ ମୋର୍ ଦାଦା ଘରେ। ମକା ଫଲଲାନ, ଫଲଲାନ ଯେ ନୁହେଁ ବତରେ, ଏଇଟା ଶୁଖିଯିବା ଯେତେବେଲେ ଏଇଟା ପୁରା ହେବା। ଏଇଟା ବି ଗୁଟେ ଫଲିଛେ, ସବୁ ଗଛ ଫଲିଛେ। ଇଆଡ଼େ ବି ଜଗେଇଛନ୍ ଆଦେ। ଇଆଡ଼େ ଦେଖ ହ୍ୱାଇଟ୍ ମନ୍ଦାର ଗଛ, କେତେ ସୁନ୍ଦର ମନ୍ଦାର ଫୁଲ ଫୁଟିଛେ। ହ୍ୱାଇଟ୍ କଲର୍ ଆକ୍ଚୁଆଲି ଦେଖିଲେ ବଢ଼ିଆ ଲାଗ୍ସି। ବଢ଼ିଆ ଦିଶୁଛେ ମନ୍ଦାରଟା। ଆଜିର୍ ଲାଗି ଏତ୍କି। ଆଜିର୍ ଭିଡିଓଟା ଆପଣମାନକୁ କେନ୍ତା ଲାଗଲା ଯେ ସିଓର ଜଣାବେ। ଭିଡିଓକେ ଲାଇକ୍ କରବେ, ସେୟାର କରବେ, ଭିଡିଓରେ କମେଣ୍ଟ କରବେ। ଆଉ ନେକ୍ସଟ ବ୍ଲଗ୍ ସିଓର ଦେଖିବେ। ନେକ୍ସଟ ବ୍ଲଗ୍‌ରେ ପୁରା ହୋଲି ବାଲା ଭିଡିଓ ଆସ୍ବା।